ସବୁ କଲେଜର ବ୍ୟୁଟି ହିରୋଇନ ମାନେ। ତ ଏଇଟା ସପନା। ସୁନ୍ଦରୀ, ମୋର ତେଲୁଗୁ ସୁନ୍ଦରୀ, ତତେ ଦେଖି ମୋର ଦିଲଟା ଦୌଡ଼େ ଆନ୍ଧ୍ର। So hey guys, welcome back to my new vlog. ସବୁ କେନ୍ତା ଅଛନ୍? I Hope କି ସବୁ ଭଲ୍ ଥିବା। ତ ଭଲ୍ ଅଛନ୍। ଆଉ ମୁଇଁ ବହୁତ ହି ମସ୍ତ ଅଛି, ତଗଡ଼ା ଅଛି। ତ ଆଜିର ପାଗ ବି ବହୁତ ହି ମସ୍ତ ଅଛି, ତଗଡ଼ା ଅଛି। ଆଉ ମୋର୍ ସାଙ୍ଗେ ଅଛି ତିରି, ଆଉ ତାର ସାଙ୍ଗେ ସାଙ୍ଗେ ନେତ୍ରା। ଆଉ ଆମେ ତିନି ଲୋକ ଫିଲହାଲ ଏବେ ଯାଉଛୁ। ଆଉ 9ଟା ବାଜିଗଲା ନା, ଆଉ କେତେ ବଜେ ପୂଜା ଷ୍ଟାର୍ଟ ହେବା ନା ଜାନା। ଆଜି ହଉଛି ବିଶ୍ୱକର୍ମା ପୂଜା। ଆଉ ତ ମୁଁ ପଳେଇ ଆଇଲି ନେ। ତ ଚାଲ ଦେଖମା କାଣା ହଉଛି କାଣା ନାଇଁ। ତ ଦେଖେମି ହେଲା, ଆଉ ଇ ପାଖେ ବି ଭଲ୍ ଡେକୋରେସନ୍ କରିଛନ୍, ଦେଖଉଛେ ଲାଇଟମ୍ୟାନ୍ ଅଫିସରେ। ଆଉ କଲେଜରେ ବିଶ୍ୱକର୍ମା ପୂଜା ବି ହେବା, ଆଉ ଗଣେଶ ପୂଜା ବି ହେବା, ଦୁଇଟି ଯାକ ଦେଖେଇବି। ଆଉ ଆଜି ହଉଛି ବିଶ୍ୱକର୍ମା ପୂଜା, ତ ଆଜି ବିଶ୍ୱକର୍ମା ପୂଜା ଦେଖମା, ଆଉ ତାର ବାଦ ଅଛି ଆଉ ଗୁଟେ ଦିନ ଛାଡ଼ିକରି ଗଣେଶ ପୂଜା ଅଛି, ତ ସେଟା ବି ଦେଖମା ହେଲା। ଆଉ ଏଇଟା ଆମର ଲାଇନମ୍ୟାନ୍ ଅଫିସ ଦେଖ, ତ ଇ ଜାଗାନେ ଏନ୍ତା ଡେକୋରେସନ୍ କରିଛନ୍। ଆଉ ଆସଲା ବେଲେ ଭିତର ଆଡ଼େ ଯିମା, ପହିଲା ଆମେ ଯିମା ଆମର କଲେଜକେ, ଆଉ ତାର ବାଦ ଇଆଡ଼େ ଢୁକମା ହେଲା। ତ ଚାଲ, କଲେଜରେ କାଣା କାଣା କରୁଛନ୍ ସବୁ ଦେଖେଇମି। ଆଉ ଆଜି ଭୁଜି ବି ହେବା କାଏଁ ଯେ, ତ କାଲି ସାମାନ ପତ୍ର ସବୁ ଦ୍ୱାରା ଫାରା କରିଥିଲୁ। ତ ଗାଇସ୍, ଆଜି ଟୁକେଲ ମାନେ ପୁରା ତଗଡ଼ା ତଗଡ଼ା ସଜାଇଥିବେ, ଇଆଡ଼େ ସପିଂ କରୁଛନ୍ ଆମର ପାପା କି ପରୀ ମାନେ। ତ ଆମେ ହେନ୍ତା କର୍ମା, ଆଉ କଲେଜକେ ଯିମା, କଲେଜରେ ବି ବହୁତ ସାରା ଧୁମ୍ ପୁରା ଲାଇନ୍ ମାରମା ହେଲା। ଆଜି ପୁରା ବିଶ୍ୱକର୍ମା ପୂଜା ପୁରା ମସ୍ତ ତଗଡ଼ା ଫଗଡ଼ା ସଜେଇକିନା ଆସିଥିବେ, ତ ସବୁ ଦେଖେଇମି ହେଲା। ବାକି କିଛି ନାଇଁ ବାବୁ, ସବୁ ମେକଅପ୍ର କମାଲ ଆଉ ହେନ୍ତା ସେନ୍ତା। ତ ଚାଲ, ଫିଲହାଲ କଲେଜକେ ଯିମା, କେତେ ପିଲା ଟୁକେଲ ଆସିଛନ୍ ସବୁ ଦେଖେମା। ଫିଲହାଲ ରାସ୍ତାରେ ଅଛୁ, ଖରା ବି ନାଇଁ କରବାର, ଆଜି ପାଗ ପୁରା ବହୁତ ମସ୍ତ ତଗଡ଼ା ଅଛି। ଆଗକେ ଦେଖାଯାଉ ବର୍ଷା ହେବା କି ଖରା ହେବା ଯେ କିଏ ଜାନେ। ତ ଆଜିର ପାଗ ଦେଖ, ବହୁତ ହି ମସ୍ତ, ବ୍ୟୁଟିଫୁଲ ଆଉ ସେକ୍ସି ଅଛି। ଫାଇନାଲି କଲେଜ ପାଖେ ପହଞ୍ଚିଲୁ ନା, ଆଉ ଆମର କଲେଜର କେତେଟା ପାପା କି ପରୀ ଇଆଡ଼େ ଉଡ଼ି ଉଡ଼ି ପଲେଇ ଆସିଛନ୍। ए हे, रहा नहीं जाता। ତ ଦେଖଉଛେ ହେଲା, ଆଉ ଦେଖ ରାସ୍ତାଘାଟ ଏଇଟା ଉଡ଼ୁଛନ୍, ଆଉ ଆମେ କାଣା କର୍ମା? ତ ଫିଲହାଲ ତ ଗାଇସ୍, ଗାଡ଼ି ଗୁଟେ ଢୁକେଇ ଦେଇଥିଲା, ତ କାଣା କର୍ମା? ପଛଆଡ଼େ ଅଛନ୍ ଆମର ପାପା କି ପରୀ ମାନେ। ତ ଚାଲ, ଭିତରେ ଆହୁରି ଅଛନ୍ ବହୁତ ସାରା। ଇଟା ପିଞ୍ଜରାରୁ କେତେ ଭାରି କରି ପଲେଇ ଆସିଛନ୍, ବାକି ପିଞ୍ଜରା ଭିତରେ ସବୁ ଭରି ହେଇଛନ୍। ତ ଚାଲ, ଗଲେ ଦେଖେଇମି ହେଲା। ଚାଲ। ତ ଗାଇସ୍, ଫାଇନାଲି ଆଉ ଚାଲ କଲେଜକେ ଯିମା ହେଲା। ତ ଇଟା ଆମର ସବୁ କଲେଜର ବ୍ୟୁଟି ହିରୋଇନ ମାନେ। ତ ଇଟା ସପନା। लेकिन एक सेकंड। ବାକି ଫିଲହାଲ ଚାଲ ଦେଖମା କେନ୍ତା ଡେକୋରେସନ୍ ହେଇଛି, କାଣା ସଲସୁଲା ଭୁସଲି ହେଇଛି, କେନ୍ତା ସବୁ ଦେଖମା ହେଲା। ଆଉ ଚାଲ। ଫାଇନାଲି ଆଉ କଲେଜ ତ ପହଞ୍ଚି ଯାଇଛୁ, ଆଉ ସବୁ ପିଲା ବି ଆସିଗଲେ ନା। ଆଉ ଦେଖ ସବୁ ବଜାର ଆଡ଼େ ସେ ତ ଫିଲହାଲ ଏନ୍ତା କିନ୍ଦ୍ରା ଡଣ୍ଡଲା ମଣ୍ଡଲା କରୁଛନ୍। ଆଉ ଇଆଡ଼େ ବି ଅଛନ୍ କେତେ ଅଧେ, ଇଆଡ଼େ ବି ଅଛନ୍, ଆଉ ସିଆଡ଼େ ବି ଅଛନ୍ ଅଧେ। ତ ସିଆଡ଼େ ଯିମା ଏବେ ହେଲା, ଟିକେ ପରେ ଯିମା। ବାକି କ୍ଲାସ ରୁମ୍ରେ ଅଧେ ବସିଛନ୍, ଆଉ ବାହାରେ ବୁଲବାର୍ ବେଟର, ତ ଭିତରେ ହିଁ ବସବାରଟା। ଆଉ ସିଆଡ଼େ ଭୁଜି ଚାଲିଛି, ତ ଯିମା ଭୁଜି ଆଡ଼େ ବି ଦେଖେଇମି ହେଲା। ଫାଇନାଲି ଏବେ ଯିମା ଆମର କଲେଜର ପୁରା ମସ୍ତ ବ୍ୟୁଟି ରୁମ୍। ତ ଦେଖ। ତ ପଛଆଡ଼େ ଅଛନ୍ ଆମର କଲେଜର ସବୁ ବ୍ୟୁଟିଫୁଲ ଗାର୍ଲ ମାନେ, ଆଉ ଇଆଡ଼େ ଅଛନ୍ ଆମର କଲେଜର ବଏଜ୍ ମାନେ ସବୁ। ତ ଏନ୍ତା ବସିଛନ୍, ଆଉ ଟିକେ ପରେ ବାହାର ଆଡ଼େ ସବୁ ଗଲେ ଦେଖେଇମି ହେଲା, ଆଉ ଭୁଜି କେନ୍ତା ହଉଛି ସବୁ କିଛି ଦେଖେଇମି। ବାକି ସବୁ ଲାଜ ହେଇଯାଉଛନ୍, କାଣା କରବା, ଲାଜ ହେଲେ କିଛି ନାଇଁ ହେ, କଲେଜର 2 ବର୍ଷ ପୁରା ଏନ୍ଜୟ କରବାକୁ ପଡ଼ସି, ତ ଏନ୍ଜୟ କରବା ହେଲା। ବାକି ଚલો, ଚલો ବାହାର ଆଡ଼େ ଯିମା, ସବୁ କିଛି ଦେଖେଇମି। ଚલો, ଇହାଦେ ଯିମା ଆମର ଭୁଜି ଆଡ଼େ, କାଣା କାଣା ଚାଲିଛି ସବୁ ଦେଖୁଛି ହେଲା, ଆଉ ଭୁଜିରେ କାଣା କାଣା କରୁଛନ୍, କାଣା କାଣା ହବା ସବୁ ଦେଖୁଛି। ଆଉ ଫିଲହାଲ ଦେଖ, ଇଆଡ଼େ ଏନ୍ତା ଚାଲିଛି। ତ ଦେଖ, ଆଉ ଭୁଜି ପୁରା ମସ୍ତ ହବା। ଆଉ ସିଆଡ଼େ ଗ୍ୟାସଟା ଆନିକରି ରାନ୍ଧା ହଉଛି। ତ ଏନ୍ତା ଅଛି, ଆଉ କାଣା କରମା। ଚାଲ, ଆଉ ଇଆଡ଼େ ଦେଖଉଛି କାଣା କାଣା ହଉଛି ଯେ। ଆଉ ଇଆଡ଼େ ଡାଲମା ବସିଛି, ଆଉ ସିଆଡ଼େ ଭାତ ବସିଛି। ବାକି ଏତ୍କି ସାମାନ ଅଛି ଇଆଡ଼େ, ବାକି ଏନ୍ତା ଅଛି ଦେଖ। ତ ଆଉ ବେଲେ ପୂଜା ଷ୍ଟାର୍ଟ ନାଇଁ ହେବାର୍ ତା, ଆଉ 1 ବଜେ ସବୁ ଖାନା ପିନା ହେବା। ତ ଚାଲ, ସିଆଡ଼େ ଯିମା ହେଲା, ପୂଜା ଆଡ଼େ ସବୁ ଦେଖଉଛି କାଣା କାଣା ଡେକୋରେସନ୍ ହେଇଛି। ତ ଗାଇସ୍, ପୂଜା ଷ୍ଟାର୍ଟ ହେଇଗଲା ନା, ଆଉ ଚାଲ ଭିତରକେ ଯିମା, ସବୁ ଦେଖଉଛି ହେଲା। ଆଉ ଇଆଡ଼େ ଆମର ପରବିନ ଦା, ତ ଚାଲ, ମୁଡ୍ କେନ୍ତା ଖୋଲା ହେଇଯାଉଛି। ତ ଚାଲ ଦେଖଉଛି ହେଲା କାଣା କାଣା କରୁଛନ୍ ପୂଜା ଯେ। ଦେବତଂ ପିତୃଭୂତାନାଂ ଗର୍ବିତାଂ ସନାତନଂ। ଆଗଚ୍ଛ ବିଶ୍ୱକର୍ମାର୍ଥଂ ନାନାମଣ୍ଡଳେଷୁ। ଏବେ ପୂଜା ଚାଲିଛି, ପୂଜା ସରିଲେ ବାହାର ଆଡ଼େ ଯିମା, ସବୁ କିଛି ଦେଖେଇମି। ବାକି ଦେଖ ଗହଲି ଏନ୍ତା ଅଛି, ଆଉ ମୂର୍ତ୍ତି ଦେଖ ସିଆଡ଼େ ଅଛି ମୂର୍ତ୍ତି। ପୂଜା ସରିଗଲା। ପୂଜା ସରଲେ ସବୁ ଦେଖେମି ଆଉ ରିଆକ୍ସନ୍ ମାନେ ବି ସୁଟ୍ କରମି। ତ ଫିଲହାଲ ଏବେ ପୁଷ୍ପାଞ୍ଜଳି ଦିଆହେବା, ତ ଚାଲ, ଆଉ ତାର ବାଦ ଭେଟମି, ଚାଲ। ତ ଗାଇସ୍, ଫାଇନାଲି ଇହାଦେ ପୂଜା ପୂଜି ସବୁ ସରିଗଲା, ଆଉ ବଜାର ଚାଲିଛେ ଆରତି। ତ ସବୁ ସରଲେ ଯିମା, ବାହାରକେ ଯିମା, ଆଉ ରିଆକ୍ସନ୍ ଭିଡ଼ିଓ ସୁଟ୍ କର୍ମା। ବାକି ଏନ୍ତା ଅଛି ଦେଖ, ଚାଲ ମୁଇଁ ଦେଖେଇମି, ମୁଇଁ କଲା ମୂର୍ତ୍ତି କେନ୍ତା ଅଛି, ସବୁ ବାହାରି ସାରନ୍, ତାର ବାଦ ଦେଖେମା, ହେଲା। ତ ଗାଇସ୍, ଫାଇନାଲି ମାଲ ଦର୍ଶନ, ସରି, ମନ୍ଦିର ଦର୍ଶନ ହେଇଗଲା। ଆଉ ଇହାଦେ ଯିମା ଭୁଜି ଆଡ଼େ, ଆଉ ଭୁଜି ଆଡ଼େ ଯିମା, ଆଉ କାଣା କରବା? ତ ଭୁଜି ଆଡ଼େ ଯିମା, ଆଉ ଭୁଜି ଖାଇମା, ହେଲା। ଫାଇନାଲି ଇହାଦେ ଖାନା ପିନା ହେବା। ତ ସବୁ ଅଛନ୍ ପିଲାମାନେ ଇଆଡ଼େ, ଆଉ ବେଲେ ବର୍ଷା ଆସିଥିବା କି ନାଇଁ, ଲାଗି ଜଲ୍ଦି ଖାନା ପିନା କରିଦେବା, ଘରକେ ପଠେଇ ଦେବାଟା ଭଲ୍। ତ ସବୁ ରେଡ଼ି ହେଇଗଲା ନା, ଆଉ ପିଲାମାନେ ଲାଇନ୍ ଲାଗଲେ ଖାଇବେ ଆଉ। ବାକି ପୂଜା ପୂଜା ସବୁ ସରିଗଲା। ତ ଇଆଡ଼େ କିନ୍ଦୁରୁଛନ୍ ଚାର୍ ଆଡ଼େ ସେ। ଗାଇସ୍, ଫାଇନାଲି ସବୁ ଲୋକ୍ ଖାନା ପିନା କରବା ଲାଗି ଆସିଗଲେ। ଆଉ ଜଲ୍ଦି ଖାନା ପିନା କରିକି ପଳେଇଲେ ଭଲ୍, ବର୍ଷା ବି ହେନ୍ତାର ହେଇଯିବା ନା। ତ ବର୍ଷା ଆସିଲେ ଖାଇ ନାଇଁ ହେଇକି କିଛି ନାଇଁ କରି, ବେଲେ ଜାଗା ନାଇଁ ନେଇ, ସେଥିର୍ ଲାଗି। ତ ଦେଖ, ବଜାର ଏନ୍ତା ଅଛି, ତ ଚାଲ। ତ ଗାଇସ୍, ବର୍ଷା ବି ଟିକେ ଟିକେ ହେଇଗଲା ନା, ଭଗବାନ ଆମେ ଏତ୍କି ଦୁଆ କରୁଛୁ କି ବର୍ଷା ନାଇଁ ଆସୁ ଆଜି, ପୁରା ପୁରା ପଡ଼ିଗଲା ନା, ଆଉ ଛାଡ଼ି ଯାଇଥିଲେ ଭଲ୍ କଥା। ଆଉ ଟିକେ ସମୟ ଲାଗି ଯଦି ବର୍ଷା ହେଇଗଲା, ସବୁ ବର୍ବାଦ ହେଇଯିବା, କାହିଁକି ବୋଇଲେ ଏତ୍କି ପିଲା ଲାଗି ରାନ୍ଧା ହେଇଛି, ଯଦି ପୁରା ବେକାର ହେଇଯିବା। କାହିଁକି ବୋଇଲେ ଦେଖ, ପୁରା ଏତ୍କି ନା ଅଛି କି ନା, ଏଇ ଜାଗା ନାଇଁ ନା, ଆଉ ବାକି ବାରଣ୍ଡା ଅଛି ଯେ ଖାନା ପିନା କରବା ଲାଗି ଅସୁବିଧା ହେଇଯିବା। ତ ହେଟାର୍ ଲାଗି ଆଉ ବର୍ଷା ନାଇଁ ଆସତା ହେଲେ ଭଲ୍ ଲାଗତା। ତ ଦେଖୁ କାଣା ହଉଛି ଯେ। It's getting dark, I feel the I feel the I feel the ସବୁ ପିଲା ଖାନା ପିନା କରୁଛନ୍ ପଛଆଡ଼େ, ଆଉ ଇହାଦେ ସରିଯିବା ନା, ତ ଠିକ୍ ହେଲା। ଖାନା ପିନା କରି ସାରଲେ ତାର ବାଦ ବର୍ଷା ଆସବା କି କେନ୍ତା ଯେ, ସରି ସାରଲେ ବର୍ଷା ଆସୁ କି ଜାଣା ବି ହଉ, କିଛି ଅସୁବିଧା ନାଇଁ। ବାକି ପଛଆଡ଼େ ବସିଛନ୍ ଝିଅ ପିଲାମାନେ, ଆଉ ସବୁ ସରିଗଲେ ନା, ଖାଲି ପୁଅ ପିଲା ଏତ୍କି ଅଛନ୍, ତାର ବାଦ ସବୁ ପିଲା ସରିଯିବେ, ତ ଆମେ ଖାଇମା, ହେଲା, ଚલો। ଫାଇନାଲି ଇହାଦେ ଖାଇମା, ଆଉ ବାକି ବସିଛୁ ଦେଖ ସବୁ ଲୋକ୍, ତ ଖାଇମା ହେଲା, ସବୁ ପିଲା ଖାଇ ସାରଲେ ନା, ଆମେ ଖାଇମା ଆଉ ଘରକେ ଯିମା। ତ ଗାଇସ୍, ଫାଇନାଲି ଖାନା ପିନା ସବୁ କିଛି ସରିଗଲା, ଆଉ ଇହାଦେ ଡ୍ୟାନ୍ସ କରବୁ କେନ୍ତା ଯେ କହି ନାଇଁ ପାରେ। ତ ଚଲ ଭିତରକେ ଯିମା। ଆଉ ଇଟା ଆମର ଅଙ୍କି, ଆଉ ଇଟା ଆମର ସୋନାଲି ଦିଦି। ସୋନାଲି। ତ ଏନ୍ତା ଅଛନ୍। ତ ଚଲ ଏବେ ଡ୍ୟାନ୍ସ କରବା କେନ୍ତା ଯେ କହି ନାଇଁ ପାରେ, ବାକି ଭିତରକେ ଯାଉ, କାଣା ବି ତ କରମା ହେଲା। ତ ଚଲ। ଆଉ ତ ଗାଇସ୍, ଫାଇନାଲି ସବୁ ପିଲା ପଲେଇଲେ ନା, ପୁରା ଖାଲି। ଆଉ ଇଆଡ଼େ ଦେଖ, ମୂର୍ତ୍ତି ଜାଗାନ ଅଛି। ତ ମୂର୍ତ୍ତି କେନ୍ତା ଦିଶୁଛି କମେଣ୍ଟ କରବ ଦେଖ। ଆଉ ଏ ମୂର୍ତ୍ତି ମୁଇଁ କଲାଟା, ତ ଭଲ୍ ଲାଗିଥିବା, ଭଲ୍ ଲାଗିଥିବା ଲାଇକ୍ କରିଦେବ। ଆଉ ଚଲ ଆଗାଡ଼ି ଯିମା, ସେ ଜାଗାନେ ବି କରୁଛନ୍, ସେଟା ବି ଦେଖମା ହେଲା। ତ ପୁରା ଭିଡ଼ିଓ ପୁରା ଲାଷ୍ଟ ଯାଏଁ ଦେଖୁଥାନ୍। ସବୁ ପିଲା ତ ଭାଗଲେ, ଆଉ କାଣା କର୍ମା, ଭୋଜି ଭାତ ହେଲା, ସବୁ କିଛି କଲୁ, ବର୍ଷା ନାଇଁ ଆସି, ପାଗ ପୁରା ବହୁତ ମସ୍ତ ଥିଲା। ତ ପୁରା ବହୁତ ଭଲ ଲାଗଲା। ଆଉ 2 ଦିନ ବାଦ ଗଣେଶ ପୂଜା ବି ଅଛି, ସେଟା ବି ଦେଖମା ହେଲା। ତ ଚଲ ଯିମା ଆଉ ରାସ୍ତାରେ ଭେଟମା।